ବାନା ନାଇଁ, ଉଲ୍ଟିଆ ଫ୍ଲାଇଂ କରସି ବୋଲସନ୍, ଦେଖ ପୁରା ରିଏଲରେ। So guys, welcome back to my new vlog video. So guys, ଆଜି ଆମେ ପହଞ୍ଚି ଗଲୁନ ପୁରା ଷ୍ଟେସନକେ, ଇଟା ସୋନପୁର ରେଲୱେ ଷ୍ଟେସନ। ଇନୁ ଯିମା, ସିଧା ଟ୍ରେନ୍ ଲାଗ୍ବା ଇହାଚିନି କିଛି ଟାଇମ୍ ପରେ। ତ ଯିମା, ଆର୍ ବର୍ଷା ବି ହେଲାନ, ସିଧା ଭିତରକେ ଯିମା। ଦେଖ ଗାଇସ୍, ଆମର ଟ୍ରାଭେଲିଂରେ ଇହାଚିନି ନୂଆ ନୂଆ ମେମ୍ବର ଦୁଇ ତିନିଟା ମିଶି ଯାଇଛନ୍। ଏ ଦେଖ, ଇ ଗୁଟେ, ଇଟା ଗୁଟେ, ଦେଖ, ଏମାନେ ଏଟା ଫାର୍ଷ୍ଟ ଟାଇମ୍ ଆମର ଟ୍ରାଭେଲିଂ। ଇଟା ଗୁଟେ ପୁରୁଣାଟା କେରେ ହଇ। ଇଟା ତ ପୁରୁଣାଟା, ଏଟାକେ ବହୁତ କହେଲା ପରେ ଆସିଛେ ନା, ଏଥର ଇ ଟ୍ରିପରେ ନାଇଁ ଆସୁ ବୋଲେ ଗଲା। ଫାଇନାଲି ଆସିଗଲୁ ଟ୍ରେନ୍ ଭିତରକେ, ସବୁ ଢୁକି ଗଲୁ, ଭିତରେ ଅଛୁ। A few minutes later. 2000 years later. ବୋକା ମାନେ ପାଇଗଲେ ଏନ୍ତା ଆଗ ଖାଇଗଲେନ। ଆମେ ଏଇଟା ଦେଖୁଛୁଁ ଆଁ କରି। ଆଁ କରି ଦେଖୁଛୁଁ ଆମେ। ଗାଇସ୍, ଫାଇନାଲି ପହଞ୍ଚି ଗଲୁ ପୁରୀକେ। ଏବେ ଜଷ୍ଟ ରେଲୱେ ଷ୍ଟେସନରୁ ବାହାରିକିରା ଯାଉଛୁଁ ବଡ଼ଦାଣ୍ଡକେ। ତ ଆମର ପଛେନ ସେଟା ହଉଛେ ରେଲୱେ ଷ୍ଟେସନ। ତ ଚାଲ ଯିମା ବଡ଼ଦାଣ୍ଡକେ। A few minutes later. Finally ଏଇଟା ପହଞ୍ଚି ଗଲୁ ମନ୍ଦିର ସାମ୍ନାକେ। ଆଉ ଯେନ୍ ବାନା ନାଇଁ, ଉଲ୍ଟିଆ ଫ୍ଲାଇଂ କରସି ବୋଲସନ୍, ଦେଖ ପୁରା ରିଏଲରେ। ଲାଇଭ୍ ପୁରା ଦେଖ। ତଲର ବାନା ସେ ସାଇଡ୍ ଫ୍ଲାଇଂ କରୁଛେ, ଆଉ ଏଇଟା ଏ ସାଇଡ୍ ଉପରଟା। ଦିନର 1ରୁ ରାତିର 12:30 ବଜେ ତକ୍ ଆମର ଟ୍ରେନ୍ ଜର୍ଣ୍ଣି ଥିଲା। ତ ପୁରୀରେ ଉତରଲା ପରେ ଡିନର କରିକି ବଡ଼ଦାଣ୍ଡକେ ଆସଲା ବେଲକେ ଆମକୁ 2 ବାଜେ। ବଡ଼ଦାଣ୍ଡରେ ବହୁତ ସାରା ଲୋକ ଶୁଇଥିସନ୍, ଆମେ ବି ଶୁଇସୁଁ। The next morning. Show guys, ଭୋର ସକାଲୁ ଆମେ ଉଠି ଗଲୁ, ଆଉ ଇଟା ଯାଉଛୁ ଆମେ ଲଜ୍‌ଟେ ଖୋଜମୁ। ତ ନେକ୍ସଟ ବ୍ଲଗରେ ଫେର ଦେଖା ହମା। ପୁରୀରେ ଆମେ କାଁ କାଁ କଲୁ ସବୁ କିଛି ଦେଖମା। ବ୍ଲଗଟା ଭଲ ଲାଗିଥିଲେ ଲାଇକ୍ କରବେ, ସେୟାର କରବେ ଏଣ୍ଡ କମେଣ୍ଟ କରବେ। ଚ୍ୟାନେଲରେ ନୂଆ ଅଛ ତାହେଲେ ସବସ୍କ୍ରାଇବ କରିଦେବେ, ବେଲ୍ ଆଇକନକେ ବି ଦବେଇ ଦେବେ। ଚାલો ନେକ୍ସଟ ବ୍ଲଗରେ ମିଲମା। ଜୟ ଜଗନ୍ନାଥ।